ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ ଗୋଟେ ନୂଆ ଭିଡିଓରେ। OSFA IRBର ଏକ୍ଜାମର ପ୍ରୋଭିଜନାଲ ଆନ୍ସର କିଟା ଆସିଯାଇଛେ, ଆପଣମାନେ ଭଲ ଭାବରେ ଜାଣିଥିବେ। ଯେନ୍ମାନେ ଚେକ୍ ନାଇଁ କରବାର, ଆପଣମାନେ ଅଫିସିଆଲ ୱେବସାଇଟ୍ ଭିଜିଟ୍ କରବେ, ଆଉ ଇନ ଲଗ୍ଇନ୍ କଲା ପରେ ଆପଣଙ୍କୁ ପ୍ରୋଭିଜନାଲ ଆନ୍ସର କିର ଲିଙ୍କ୍ ମିଳିଯିବା, ବା ଆପଣମାନଙ୍କୁ ନାଇକେ ଟେଲିଗ୍ରାମ ଆଉ ଡିସ୍କ୍ରିପସନ୍ ବକ୍ସରେ ଲିଙ୍କଟା ଦେଇଦେବି, ଆସିକିନା ଡାଉନଲୋଡ୍ କରିନେବେ। ପ୍ରାୟତଃ ବହୁତ ପିଲା ଡାଉନଲୋଡ୍ କରିଥିବେ, ଯେନ୍ମାନେ ସର୍ଭର ଇସ୍ୟୁ ହଉଥିଲା ବୋଲିକରି ଡାଉନଲୋଡ୍ ନାଇଁ କରବାର, ଏବେ ଆପଣମାନେ ଡାଉନଲୋଡ୍ କରିନେବେ। ଏବେ ଆପଣମାନଙ୍କର ଯେନ୍ ଏକ୍ଜାମଟା ଆପଣମାନେ ଦେଇଛତ୍, ମାର୍କଟା ଆପଣମାନଙ୍କର ଆସିଛେ, ଏଥିରେ ଆପଣମାନେ ଫିଜିକାଲ କେନ୍ ମାନେ ଯିବେ ବା ଫିଜିକାଲ ପାଇଁ କେନ୍ ମାନେ ପ୍ରିପାରେସନ୍ କରବେ, ତାହା ଆପଣମାନେ ବହୁତ ଡାଉଟ୍ରେ ଅଛନ୍, ତ ତାହା ମୁଇଁ କ୍ଲିୟର କରିଦେବି ଏ ଭିଡିଓରେ। ପହିଲା ତ ଆପଣମାନେ ଜାଣିନନ୍ କେନ୍ ପ୍ରକାରରେ ନାଇକେ ଆପଣମାନଙ୍କର ଯେନ୍ ପ୍ରୋଭିଜନାଲ ଆନ୍ସର କିଟା ଡାଉନଲୋଡ୍ କରିପାରବେ। ପହିଲା ଆଡମିଟ୍ କାର୍ଡକେ ଯିବେ, ସେନ ରୋଲ୍ ନମ୍ବରଟା ଲେଖା ହେଇଛେ, ଇନ ରୋଲ୍ ନମ୍ବର ଏଣ୍ଟର କରବେ। ତାପରେ date of birth, date of birth ଆପଣମାନେ ଭଲ ଭାବରେ ଦେବେ। ପହଲା ଡେଟ୍ ଦେବେ, ମନ୍ଥ ଦେବେ, ଇୟର ଦେବେ, ଯେନ୍ଟାକି ଆପଣମାନେ ଏକ୍ଜାମ ଟାଇମ୍ରେ ଯେନ୍ ଏକ୍ଜାମଟା ଦେଲେ ନାଇକେ, CBR ମୋଡ଼୍ରେ ଯେନ୍ ଟାଇମ୍ରେ ଯେନ୍ତା ପୁଟ୍ ଅପ୍ କରିଥିଲା, ଭରିଥିଲା, ସେ ହିସାବରେ ହିଁ ନାଇକେ ଇନ ଭରବେ। ମନ୍ଥଟାକେ ଆପଣମାନଙ୍କର ଯେନ୍ ମାସ୍ ବା ମନ୍ଥଟାକେ ଆପଣମାନେ ଜାନୁଆରୀ ଲେଖିକରି ନାଇକେ 01 ଲେଖିପାରବେ। ଇନ ଆପଣମାନେ ନାଇକେ ସବୁ ନମ୍ବରରେ ଆପଣମାନେ ଲେଖିବେ। ପରେ ଆପଣମାନଙ୍କର ରହଲା ନାଇକେ ଏକ୍ଜାମର କଟ୍ ଅଫ୍ଟା କେତେ ଯିବା ବୋଲିକିନା ଆପଣମାନେ ଭାବୁଛନ୍। ବହୁତ ସାରା ଆସ୍ପିରାଣ୍ଟ ଆଉ ଭିଡିଓ ମାନେ ଦେଖୁଥିବେ କି 70, 80 ଏନ୍ତା କଟ୍ ଅଫ୍ ଯିବ। ଭାଇ, ଏଇଟା କଟ୍ ଅଫ୍ ନାଇଁ ଯେ, ଆପଣମାନଙ୍କର ପରସେଣ୍ଟାଇଲ୍ ମେଥଡ଼ରେ NTA count କରୁଛେ ବା ତାର ରିଜଲ୍ଟ ପବ୍ଲିଶ କରୁଛେ। ତ ଏଇଟା ଆପଣମାନଙ୍କର ପରସେଣ୍ଟାଇଲ୍ ମେଥଡ଼ରେ ଯିବା। ପରସେଣ୍ଟାଇଲ୍ ମେଥଡ଼ କେନ୍ ହିସାବେ ଆପଣମାନଙ୍କର ରିଜଲ୍ଟଟା ଶୋ କରସି? ଆପଣମାନଙ୍କର ଭେରି କରବା ଆପଣଙ୍କର ଡେଟ୍ ଅଫ୍ ବାର୍ଥ, ଆପଣମାନଙ୍କର ନମ୍ବର ଅଫ୍ ଆଟେମ୍ପ୍ଟ, ଆପଣମାନେ କେତେ ରଙ୍ଗ କରିଛନ୍, ତାହାକେ ଆପଣମାନଙ୍କର ଭେରି କରସି। ଆଉ ଯେନ୍ ଆପଣମାନଙ୍କର ରିଜଲ୍ଟଟା ଜାଣିଥିବେ, ପ୍ରିଭିୟସଲି ଆପଣମାନେ ଫରେଷ୍ଟ ଗାର୍ଡ ଦେଇଥିବେ, ଫରେଷ୍ଟ ଗାର୍ଡ ଏକ୍ଜାମ, ସେଥିରେ ଯେନ୍ ପ୍ରକାରରେ ଏକ୍ଜାମରେ ଆପଣଙ୍କର ରିଜଲ୍ଟ ଆସିଥିଲା, ଗୋଟେ ଗୋଟେ ପିଲା ନାଇକେ 60 ରଖିକିନା ବି ନାଇକେ ସେମାନେ ପାଇଯାଇଥିଲେ, 50-60 ରଖିକିନା, ଆଉ ଗୋଟେ ଗୋଟେ ପିଲା 80 ରଖିକିନା ବି ନାଇଁ ପାଇଲେ। ଏଇଟା ହେଲା ମେନ୍ କାରଣ ହେଲା ପରସେଣ୍ଟାଇଲ୍ ମେଥଡ଼। ପରସେଣ୍ଟାଇଲ୍ ମେଥଡ଼ ଭେରି କରସି ନାଇକେ ସିଫ୍ଟ ୱାଇଜ୍, ଯେନ୍ ଆପଣଙ୍କର ଏକ୍ଜାମଟା ହେସି ନାଇକେ, ସିଫ୍ଟ ୱାଇଜ୍ ଏକ୍ଜାମଟା ହେସି, ସେଥିରେ ଆପଣମାନଙ୍କର ନାଇକେ କେତେ ପିଲା ଆଟେମ୍ପ୍ଟ କଲେ, କେତେରୁ ନାଇକେ, ସେ ହିସାବରେ ହିଁ ଆପଣମାନଙ୍କର ରିଜଲ୍ଟଟା ଆସି। ତ ଗୋଟେ ଗୋଟେ ସିଫ୍ଟରେ ନାଇକେ ଗୋଟେ ଗୋଟେ ରିଜଲ୍ଟ ଆସବା, ଗୋଟେ ଗୋଟେ ସିଫ୍ଟରେ ଆପଣମାନଙ୍କର ଗୋଟେ ଗୋଟେ ପରସେଣ୍ଟାଇଲ୍ ଆସବା, ବା ସେ ସିଫ୍ଟର ନାଇକେ ପର୍ ସିଫ୍ଟର ଆପଣଙ୍କର 100 ପରସେଣ୍ଟାଇଲ୍ ସେଥିରୁ ହିଁ ଆପଣଙ୍କର କାଉଣ୍ଟ ହେବା। ସେଥିରେ ହିଁ ଆପଣଙ୍କର ସିଫ୍ଟ ୱାଇଜ୍ ନାଇକେ ପରସେଣ୍ଟାଇଲ୍ଟା ମେଥଡ଼ଟା ଆସବା। ଏବେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ ପିଲାମାନେ ଆଖିର୍ ନାଇକେ କେତେ ମାର୍କ ରଖିଛନ୍। FM Manoj, ଆପଣମାନେ ଭଲ ଭାବରେ ଜାଣିଥିବେ, ଯେନ୍ଟାକି ଆମର ଓଡ଼ିଶା ନାଇକେ ସବୁଠାରୁ ବଡ଼ ଡିଫେନ୍ସ ଚ୍ୟାନେଲ୍। ତ ସେ ଏଇଟା ଗୋଟେ ପବ୍ଲିଶ କରିଥିଲେ ବା ସେ ତାଙ୍କର କମ୍ୟୁନିଟି ଟ୍ୟାବ୍ରେ ଭୋଟ୍ ବା ଆପଣଙ୍କ ପୋଲ୍ଟା ଦେଇଥିଲେ। ଏଥିରେ 22,000 ପିଲା ନାଇକେ ଭୋଟ୍ ଦେଇଛନ୍। ଆଉ ଏଥିରେ ଆପଣଙ୍କର କେନ୍ ପିଲାମାନେ କେତେ କେତେ ମାର୍କ ରଖିଛନ୍ ତାହା ପଚରିଛନ୍। ଦେଖ, ପହିଲା ନାଇକେ 35ରୁ 50 ଭିତରେ 61% ଅଛନ୍। ଭାବ, 35ରୁ 55 ଭିତରେ ନାଇକେ 61%। କେତେର? 22,000 ନାଇକେ 61% ନାଇକେ 35ରୁ 55 ଭିତରେ ଅଛନ୍। ଇନ ଦେଖିପାରୁଥିବେ। ତାପରେ 55ରୁ 65 ଭିତରେ ନାଇକେ 21% ପିଲା ଅଛନ୍। ତାପରେ 65ରୁ 75 11%, 75ରୁ 95 6% ପିଲା। ତ ଏଥିରୁ ଆପଣମାନେ ଅନୁମାନ ବା ଅନୁମାନ କରିପାରୁଥିବେ କି ଦେଖେ ଆପଣମାନଙ୍କର କଟ୍ ଅଫ୍ଟା କେତେ ଯାଇପାରେ। କଟ୍ ଅଫ୍ଟା ଆପଣମାନଙ୍କର ଆଗରୁ ବି କହିଦେଇଥିଲେ, ଏଇଟା ଆପଣଙ୍କ ମାର୍କ ବେସିସ୍ରେ ନାଇଁ ଯେ ଆପଣମାନେ କେତେ ମାର୍କ ରଖିଲେ ତାହା ନାଇକେ ଆପଣମାନେ କେବଳ ଜାଣିପାରବେ, ଲେକିନ୍ କେତେ ମାର୍କ ରଖିଲେ ନାଇକେ ଏକ୍ଜାକ୍ଟ ଆପଣମାନଙ୍କର ମାର୍କଟା ଆପଣମାନଙ୍କର ଶୋ ନାଇଁ ଦେ। କେବଳ ଆପଣମାନେ ନିଜର ଯାହା ବି ଭୁଲ କରିଛତ୍ ବା ରାଇଟ୍ କରିଛତ୍ ତାହା ନିଜେ ଗଣିକିନା ଜାଣିପାରବେ। ଲେକିନ୍ ଯେନ୍ ଆପଣମାନଙ୍କର ବୋର୍ଡ ବା ଆପଣମାନଙ୍କର ଯେନ୍ NTA method publish କରବା, ତାହା ଆପଣମାନଙ୍କର ର ସ୍କୋର ଆପଣମାନଙ୍କର ପବ୍ଲିଶ ଏକା ନାଇଁ କରେ। ତ ଆପଣମାନେ ଯେନ୍ ମାନଙ୍କର 50ରୁ ଏବୋଭ୍ ଅଛେ ନାଇକେ, ନିଜର ନିଜର ପ୍ରିପାରେସନ୍ ଫିଜିକାଲ ପାଇଁ ଜାରି ରଖନ୍ ବା ଫିଜିକାଲ ପାଇଁ ନାଇକେ ଆରମ୍ଭ କରିଦିଅ ପ୍ରାକ୍ଟିସଟା ହେଲା। ଏବେ ନ ହଉଛେ ଯେ କାଣା ଆପଣମାନଙ୍କର ନେକ୍ସଟ SI ତ ଅଛେ, SI ଅଛେ ନା, SI ଆପଣମାନଙ୍କର ଡିସେମ୍ବର ଲାଷ୍ଟ ଆଡ଼େ ଆସିଯିବା, ନାହେଲେ ତ ଡିସେମ୍ବର ତ ଲାଷ୍ଟ ସରି ଆସିଲା, ତ ଜାନୁଆରୀରେ ଆପଣମାନଙ୍କର ଆସିଯିବା। SI ନୋଟିସଟା ବି ଆପଣମାନଙ୍କର ସର୍ଟ ନୋଟିସଟା ଆସିଯାଇଛେ, 900 ପ୍ଲସ୍ ଆପଣମାନଙ୍କର ଭ୍ୟାକେନ୍ସିର ଅଛେ। ଦେଖ, 900 ପ୍ଲସ୍ ଇନ ଆପଣମାନଙ୍କର ଷ୍ଟାର ମାର୍କ ମାରା ହେଇଛେ, ଇଟା 1000 ପ୍ଲସ୍ ନାଇକେ କ୍ରସ୍ କରବା, କାଏଁ ଯେ କି ନାଇକି ପ୍ରିଭିୟସଲି ଯେନ୍ ଆପଣମାନଙ୍କର SI ଏକ୍ଜାମଟା ହେଇଥିଲା, ସେଥିରେ ବହୁତ ସାରା ଭ୍ୟାକେନ୍ସି, 200 ପ୍ଲସ୍ ତ ଭ୍ୟାକେନ୍ସି ନାଇକେ ସେଥିରେ କି ପୂରପ ଏଖାନେ ବା ପୂରଣ ଏଖାନେ ହିଁ ତ ଭ୍ୟାକେନ୍ସିଟା ରହିଯାଇଥିଲା, ତ 1000 ପ୍ଲସ୍ ଆପଣମାନଙ୍କର ଭ୍ୟାକେନ୍ସିଟା ଦେଖବାକେ ମିଲବା ହେଲା। ଫେର୍ ଥରେ ମୁଇଁ କହିଦଉଛେଁ, ଯେନ୍ ମାନଙ୍କର 50ରୁ ଏବୋଭ୍ ଅଛେ, ଆପଣମାନେ ନିଜର ପ୍ରିପାରେସନ୍ ଜାରି ରଖନ୍, ଫିଜିକାଲ ପାଇଁ ଆରମ୍ଭ କରିଦିଅନ୍। ଆଉ ଇନ ଯଦି ଆପଣମାନେ କେତେ ମାର୍କ ରଖିଛ, ଯଦି ଭୋଟ୍ ଦେବାକେ ଚାହୁଁଛ, ତାହେଲେ ନାଇକେ ଆମର ଚ୍ୟାନେଲ୍କେ ବି ଯାଇକିନା ଆପଣମାନେ ଭିଜିଟ୍ କରବେ, ସେନ ବି ମୁଇଁ ଗୋଟେ ନାଇକେ ପୋଲ୍ଟା କ୍ରିଏଟ୍ କରିଛେଁ, ଯାଇକିନା ଦେଇଦେବେ। Thank you.